ଛେ। ମୁଇଁ ପାହାଡ଼େ ଗେଲେ ବାସନ୍ତ ପାଏବୁ ରେ ବେଟା। କେନ୍ତି ବାସନ୍ତ ପାଏବା? ହଁ। ଆଗୋ ଇ ମାଖିଛେ ତୋର ଖୁଚିଛେ ମଲି। ଏ ମାଇ ଖୁଚିଛେ ମଲି। ଆମର ନିନିର ଦାଦା ଆଏବେ ବଲି ଗୋ। ବୁଟି ଦାଦା। ଆଏବେ ବଲି। ନିନିର ଦାଦା ଆଏବେ ବଲି ମା। ଆମର ଶନି ଦାଦା ଆଏବେ ବଲି। ଏ ମୁଇଁ ମାଖିଛେ ତୋର ଖୁଚିଛେ ମଲି। ଏ ମୁଇଁ ମାଖିଛେ ତୋର ଖୁଚିଛେ ମଲି, ଖୁଚିଛେ ମଲି। ନିନିର ଦାଦା ଆଏବେ ବଲି ଗୋ, ନିନିର ଦାଦା ଆଏବେ ବଲି। ନିନିର ଦାଦା ଆଏବେ ବଲି ମା, ନିନିର ଦାଦା ଆଏବେ ବଲି। ଶନିର ଦାଦା ଆଏବେ ବଲି ଗୋ, ଗୁଣସାଗର ଆଏବେ ବଲି। ଆଗୋ ଇ କଷ୍ଟରେ ତୁମେ ରହୁଛ, ଘରର କଥା ନାଇଁ ଜାନୁଛ, ନାଇଁ ଜାନୁଛ। ସୁଖେ କାଟୁଅଛ ଗୋ ଦିନ, ଦୁଃଖେ ମୋର ଯିବା ଜୀବନ, ଯିବା ଜୀବନ। ଇ ମୋର ଦୁଃଖ ଘର ପଲ ପଡ଼ିଛେ କାନ୍ଦି। ଇ ମୋର ଯୁବା ଯୌବନ ପଡ଼ିଛେ କାନ୍ଦି, ପଡ଼ିଛେ କାନ୍ଦି। ଇ ନିନିର ଦାଦା ଆଏବେ ବଲି, ନିନିର ଦାଦା। ଶନି ଦାଦା ଆଏବେ ବଲି, ମା, ନିନିର ଦାଦା ଆଏବେ ବଲି। ଏ ମା, ତୋର୍ ନନୀ ତ କେଁ ହେଲା ଯେ ଚମକି ଯାଉଛେ ଗୋ? ହେଁ, ଗୀତ୍ ଗେଲେ ଜାନ୍ତା। ସିଜନ ଆସ୍ଲା କି ନି ଗୋ ଚମକବାର୍? ନାନୀର, ତମର୍ ଘର୍, ମୋର୍ ଘର୍ ବାଲା ନାଇଁ ସେ ଇଟା। ହେ ନା ହୋ। ତମର୍ ଘର୍ ବାଲା ହେଇତେ। ମୁଇଁ ଏ ନା ହୋ। ନାଇଁ। ଆଡଜଷ୍ଟ କର। ଏ ମା, ତମର୍ ଦୁଇ ଲୋକର୍ ଘର୍ ବାଲା ନାଇଁ ସେ ବେଲେ ମୋର୍ ଘର୍ ବାଲା ଏ। ନମସ୍କାର। ନମସ୍କାର। ଦର୍ଶକ ବନ୍ଧୁ। ସବୁ ଦର୍ଶକ ବନ୍ଧୁ ମାନକେ ସମସ୍ତଙ୍କୁ ଶୁଭ ସକାଳ। ଆମେ ଏଇଟା ଗଲା ରାତି ଆମର ବୋରିଂପଦର, କେସିଙ୍ଗା ବୋରିଂପଦରେ ଦିନୁ। ତାରିଣୀ ମନ୍ଦିର। ବହୁତ ବଢ଼ିଆ ଆମର ପ୍ରୋଗ୍ରାମ ଆଜି ରାତି ହେଇଛି। ଆମର ମା ତାରିଣୀ ପୂଜା ଉପଲକ୍ଷେ ଆସିଥିନୁ। ଆମକେ ଡାକିଥିଲେ ଏଇନେ। ଇ ଏରିଆତେ ତ ଆମେ 3 ଦିନ ହେଲା ରହିଯାଇଛୁଁ। ତ ଆଜି ଆମେ ଘରକେ ଯିମା। ତ ଯେନ୍ ଡାକିଥିଲେ ଆମର ଅନ୍ତ ଦାଦା, ବିଶେଷ ସହଯୋଗ କରିଥିଲେ ଆମର ପ୍ରିୟ ବନ୍ଧୁ, ଆମର ପ୍ରେମଲାଲ ଦାଦା। ତାଙ୍କର ଗାଁ ହଉଛେ ବ୍ରାହ୍ମଣୀ। ବହୁତ ଖୁସି ଲାଗଲା, ତାଙ୍କର ଘରକେ ଗନୁ, ଖାଇନୁ ପିନୁ, ଏନ୍ଜୟ କନୁ ନାଇଁ ଦା। ତ ସକାଳ ପୁଆ ତକ୍ ଦାଦା ତାଙ୍କର ଗାଁ ଇନୁ 15 କିଲୋମିଟର ହେବା ଆସିଛନ୍ ଦେଖବାର୍ ଲାଗି। ଆଉ କାଣା ଯେ, କେନ୍ତା ଲାଗଲା ଦୁଇ ପଦ ମତାମତ କହବେ, ଆରୁ ଆମର ପ୍ରୋଗ୍ରାମ କେନ୍ତା ଲାଗ୍ସି ତମକୁ କହବେ? ତମର ପ୍ରୋଗ୍ରାମର କଥା ତ କହେଲେ ବି ନାଇଁ, ସାଟିସ୍ଫାକ୍ସନ୍ ନାଇଁ ହୁଏ। ଯେତ୍କିରୁ ଆର୍ ଅଧିକା ମତେ ଭଲ୍ ଲାଗ୍ସି ତମର ପ୍ରୋଗ୍ରାମ। ଯେନେ ବି ତମର ପ୍ରୋଗ୍ରାମ ହଉଛେ, ମୁଇଁ ଶୁଣଲା ମାତ୍ରେ ନିକେ ଗାଡ଼ି ଧରିକରି ପୁରା ଛୁ କରି ଉଡ଼ିକରି ଆଇସି। ଆଉ ପ୍ରୋଗ୍ରାମ ଜବ୍ ତକ୍ ନାଇଁ ସରଲା ପର୍ଯ୍ୟନ୍ତ ମୁଇଁ ତମର ପ୍ରୋଗ୍ରାମରୁ ବି ସାଇଡ୍ ହେବାର୍ ଲାଗି ମୋକେ ଇଚ୍ଛା ନାଇଁ ଲାଗେ। ଆଉ ତମେ ଯେତେବେଲେ ସାଇଡ୍ ହେଇଯାସ, ମୋର୍ ଦିଲ୍ ସେ ପ୍ରେମ୍ ସେ ମୁଇଁ କହୁଛେଁ, ମୋର୍ ହୃଦୟ ଭିତରେ ଟିକେ ଆଘାତ ଲାଗ୍ସି। ଆର୍ ଏତେ ପ୍ରେମ୍ ଭାବ୍ ତମର୍ ମାନକର୍ ସାଙ୍ଗେ ମୋର୍ ଅଛି, ସେଟା ଜୀବନରେ ଭୁଲି ନି ପାରେ ମୁଇଁ। ବହୁତ ଧନ୍ୟବାଦ, ଖୁସି ଲାଗଲା। ଆମର ପ୍ରେମଲାଲ ଦାଦା ବୋଲେ ପୁରା ପ୍ରେମଲାଲ। ପ୍ରେମ୍ ସେ ନା। ପ୍ରେମ୍ ସେ। ଜାଣା କହେଲେ ମୁଇଁ ଖୁସିରେ ପ୍ରେମ୍ ସେ ଲିଭର ମାଗଲେ ବି ଇ ମା ବଞ୍ଜାରାନୀ ଦଣ୍ଡ ଲାଗି ପ୍ରସ୍ତୁତ ଅଛେ। ତ ଆମର ଦୁଇ ପଦ କହବେ ଆମର ମ୍ୟାନେଜର ଦାଦା। ତ ଦର୍ଶକ ବନ୍ଧୁ ନମସ୍କାର। କାଲି ଆମେ ଆସିଥିଲୁ କେସିଙ୍ଗା ପାଖେ ଆମ ବୋରିଙ୍ଗପଦ ତାରିଣୀ ମନ୍ଦିରରେ ପ୍ରୋଗ୍ରାମ୍ କଲୁ, ବହୁତ ଭଲ୍ ଲାଗଲା, ଲୋକ୍ ବି ଭଲ୍ ଥିଲେ। ଆଉ ଏନ 3 ଦିନ ରହିଯାଇଛୁଁ, ଆଜି ଆମେ ଘରକେ ଯିମା। ଆର୍ ଆମର ଯେନ୍ଟା କି ତୁରେକେଲା ବ୍ଲକ୍ ସମର ସିଂ ସ୍କୁଲ। ସମର ସିଂ ସ୍କୁଲ ପଡ଼ା। ତ ଆପଣ ଏଇ ସମର ସିଂ ସ୍କୁଲ ପଡ଼ାକେ ଆସନ୍, ମସ୍ତି କର୍ମା, ମଜା କର୍ମା, ଏନ୍ଜୟ କର୍ମା। ଆଜି ଆମର ପ୍ରୋଗ୍ରାମ୍ ଅଛେ। ଆର୍ ଯେତେ ବି ରମାକାନ୍ତ ଅଫିସିଆଲ, ଯେତେ ବି ଆମର ଚ୍ୟାନେଲ୍ ଅଛେ, ଆଦିତ୍ୟ କ୍ୟାରେକ୍ଟର, ଦୋଲେ ସୁନା, ଆଦିତ୍ୟ ଆଦିତ୍ୟ କଲେକ୍ସନ୍। କଲେକ୍ସନ୍। ତ ସମସ୍ତେ ଆସନ୍ ଆରୁ ମଜା ନେମା, ଏନ୍ଜୟ କର୍ମା, ମସ୍ତି କର୍ମା। ଭାଇ। ଫେର୍ ଥରେ ନମସ୍କାର, ଶୁଭ ବିଦାୟ, ଜୟ ମା ତାରିଣୀ, ଜୟ ମା ସମଲେଇ।